ତାପରେ ଦେଖୁନ୍, ଏ ପିଓର ପାଟ। ଦେଖୁନ୍, 11,000 ଟଙ୍କାରେ ଦେମା। ମାତ୍ର? ମାତ୍ର 11,000। 11,000 ଟଙ୍କାରେ ପିଓର ପାଟ? ପିଓର ପାଟ ଦିଆଯିବା। ମିକ୍ସ ପାଟ ଶାଢ଼ୀର ଦାମରେ ଦେଖୁନ୍, ଆପଣଙ୍କୁ ପିଓର ପାଟ ଦେଇ ଦଉଛନ୍। ଦେଖୁନ୍, 11,000 ଟଙ୍କା। ଦେଖୁନ୍, ଆଁଚଲ। ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍, ମାତ୍ର 11,000 ଟଙ୍କା। ଦେଖୁନ୍, ପୁରା ଅଫ୍। ସେ ମହାଭାରତ ବାଗିର ଲାଗୁଛେ ଶାଢ଼ୀଟା। ନୁହେଁ ଆଜ୍ଞା, ମୁଇଁ ବି ଏନ୍ତା କହୁଥିଲି ମହାଭାରତ ଲେଖେ, ମାନେ ଅର୍ଜୁନ ଆଉ କୃଷ୍ଣ ମହାପ୍ରଭୁ ବସିଛନ୍ ମିତାଲ ଲାଗୁଛେ ବୋଲି। ହଁ, ହଁ। ଲେକିନ୍ ନୁହେଁ, ଏଇଟା ବିହାଘରର ସବୁ ଅଛେ ଏନୁ। ବଜା ଗଜା ବଜେଇ ଦେଖୁନ୍, ବଜା ଗଜା ବଜେଇ କରି, ଫୁଲ ଆମର ସେ ଗମଲା ଲାଇଟ୍ ନୁ ନେଇ କରି, ବରାତି ଗାଡ଼ି ନେଇ କରି, ସବୁ କିସମର। ପୁରା ଡିଟେଲିଂ, ପୁରା ବିହାଘରିଆ ଶାଢ଼ୀ। ବିହାଘରିଆ ଶାଢ଼ୀ ଏଇଟା। ଏଇଟା ବହୁତ ହି ଭାଇରାଲ ହଉଛେ। ଦେଖୁନ୍, 6500, 6500 ଟଙ୍କା ଦେଖୁନ୍। ବାପ୍ତା ପାଟରେ 6500। 6500 ଟଙ୍କା। ଏ 7500, 8500 କହିଲେ ବି ଲୋକ ନେଇ ଯାଉଛନ୍। ପୁରା 6500 ଦିଆଯିବ। ପୁରା ଅଫର ଦାମ କେ। ପୁରା ଅଫର ଦାମ ଆଜ୍ଞା। ଦେଖୁନ୍, ବାପ୍ତା ପାଟ, ଗେଟୱେ ଅଫ୍ ଇଣ୍ଡିଆ ଆଉ ଆଗ୍ରାର ତାଜମହଲ ଦେଖୁନ୍, ଆପଣମାନେ ପାଇଯିବେ ମାତ୍ର 6500ରେ, ଫେର୍ ଡବଲ ଅରିଜିନାଲ ବାଗି ସାଇନିଂ ଅଛି। ପୁରା ଅରିଜିନାଲ ବାଗି ସାଇନିଂ ଅଛି। ଦେଖୁନ୍, ଏଇଟା ଆଁଚଲ। ହେଲା, ଫୁଲ ବଡି। ପୁରା ଫୁଲ ବଡି ଦେଖୁନ୍, ବହୁତ ହି ବଢ଼ିଆ। 8500 ଟଙ୍କା। ମାତ୍ର 8500 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚି ଗଲିନ ଗୁଲଶନ ମେହେର ଦାଦର ଦୁକାନକେ। ଆଉ ଗଲା କାଲି ଦେଖିଲା ଏକ୍ସକ୍ଲୁସିଭ, ସେଟା କଟନ ଶାଢ଼ୀ, ସମ୍ବଲପୁରୀ ଶାଢ଼ୀର ଭିଡିଓ ଥିଲା। ହେଲେ ଆଜିର ଭିଡିଓ ଯେନ୍ଟା ହେବା ଖାଲି ପାଟ ଶାଢ଼ୀର ସ୍ପେଶାଲ ଭିଡିଓ। ଆଉ ପାଟ ଶାଢ଼ୀ ତ ଜାନିଥିବେ, ତାକରନୁ କେତେ ବଢ଼ିଆ ବଢ଼ିଆ କଲେକ୍ସନ ମିଲି ଯାସି, ଆଉ ପୁରା ଶସ୍ତାରୁ ଶସ୍ତା ଦାମରେ। ଆପଣମାନେ ବହୁତ ହି ପସନ୍ଦ କରସନ୍ ଦେଖବାର୍ ଲାଗି। ରେଟ୍ ମାନେ ତ ଜାନିଥିବେ, ୟାନି କେତେ କମ୍ ଦାମରେ ପାଟ ଶାଢ଼ୀ ମାନେ ଏକ ସେ ଏକ କ୍ୱାଲିଟିର ମିଲୁଛେ। ତ ଆଜିର ଭିଡିଓରେ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ପାଟ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦର ଦୁକାନରୁ, ଯେନ୍ଟା କି ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁକାନ, ଶାଢ଼ୀ ତାକର ଦୁକାନର ନାଁ। ଦୁକାନକେ ଆସିବେ ବେଲେ କିଛି ଏନ୍ତା ପ୍ରକାର ଦେଖୁନ୍, ଆପଣ ଲ୍ୟାଣ୍ଡମାର୍କରେ ପହଲା ୟାଦ ରଖିଦଉନ୍, ସେଟା ହେଲା ଆମର ପୋଷ୍ଟ ଅଫିସ। ଦେଖୁନ୍, ରେମଣ୍ଡା ଡାକଘର ବୋଲି ଲେଖା ହେଇଛେ। ଆଉ ଏଇ ସେ ଲେଫ୍ଟ ସାଇଡ୍ ଦେଖୁନ୍, ଏଇଟା ହେଲା ଆମର ରେମଣ୍ଡା ୟୁକୋ ବ୍ୟାଙ୍କ, ଏଇଟା ହେଲା ସେ ବିଲ୍ଡିଂ। ଆଉ ଏଇନ ଦେଖବେ, ଏଇଟା ଇ କଦମ ଗଛକେ ଏଇଟା ସୋର କରିଥିବେ। ଏଇଟା ହେଲା ରାସ୍ତା, କୁଷ୍ଟାପଡ଼ା ରାସ୍ତା। ଇଆଡ଼େ ଦେଖୁନ୍, ବ୍ୟାନର ମାନେ ବି ଅଛେ। ଏଇଟା ଦେଖୁନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀର ବି ବ୍ୟାନର ଲାଗିଛେ। ଏଇଟା 100 ମିଟର ଦୁରିଆନ ଅଛେ ବୋଲି ଦେଖୁନ୍, ଏଇଟା ହେଲା ଲ୍ୟାଣ୍ଡମାର୍କଟା ସୋର ରଖିଥନ୍। ଏଇଟା ଭେନ ରାସ୍ତା, ଆଉ ଏଇଟା ହେଲା ବରଗଡ଼ ରାସ୍ତା। ଏଇଟା ଯେନ୍ ମାନେ ବି ଆସବେ, ଇ ଜାଗାକେ ପହଞ୍ଚିଲା ବାଦ ଆପଣମାନେ ଇନୁ 100 ମିଟର ବି ନା ହୁଏ, ଆପଣଙ୍କୁ ଦେଖେଇ ଦଉଛେ। ଦେଖୁନ୍, ଏଇଟା ଲେଫ୍ଟ ସାଇଡ୍ରେ ୟୁକୋ ବ୍ୟାଙ୍କ ରହିଯିବା ଆପଣଙ୍କର। ତାରପରେ ଇନ ଷ୍ଟାର୍ଟ କରବେ, ଦେଖୁନ୍, ଯିବାଟା ଚାଲତେଲ୍ ବି ଗଲେ ଆରାମସେ ପହଞ୍ଚି ଯିବେ। ବହୁତ ହି ପୁରା ପାସେ ହିଁ ଅଛେ। ଦେଖୁନ୍, ଏଟା ଯାଉଛେ ଆମେ, ତାକର ଦୁକାନ ନାଁ ବି ଆପଣ ସୋର ରଖିଥଉନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ଗୁଲଶନ ମେହେର ବେଲେ ସମସ୍ତେ ଜାନସନ୍, ଗୁଲଶନ ମେହେର ଦାଦା ଓନର ଆନ୍। ବାକି ଦୁକାନର ନାଁ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଆପଣମାନେ ଦେଖବେ ବହୁତ ସାରା ବ୍ୟାନର, ପୁରା ଇଲେକ୍ସନ ହଉଛେ କେଁ ବୋଲି ଦେଖବେ, ଏତ୍କି ସାରା ବ୍ୟାନର ଅଛେ, ଆପଣ କନଫ୍ୟୁଜ ହେବାର ନାଇନ। ଏଟା ଦେଖୁନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀର ବ୍ୟାନର ଉପରେ ହିଁ ଲାଗିଛେ, କେତେ ବଢ଼ିଆ ଦିଶୁଛେ। ଦେଖୁନ୍, ଏଟା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଲାଗିଛେ, ଏଟା ବ୍ୟାନର। ଆଉ ଯଦି ଆପଣମାନେ ଆସୁଛନ୍, ଯଦି ଏନ୍ତା ଟ୍ୟାଡ୍ ବି ଯଦି ଖପା ହେଇଥିବା, ଏ ଲେଫ୍ଟ ସାଇଡ୍ ଇ ବିଲ୍ଡିଂଟା ସୋର ରଖିଥନ୍, ଏଇଟା ତାକର ଘରଟା, ଦୁକାନ ବି, ଘରେ ହିଁ ଦୁକାନ ଅଛେ। ଏଟା ଦେଖୁନ୍, ଯଦି ଏନ୍ତା ଟ୍ୟାଡ୍ଟା ଦିଆ ହେଇଥିବା, ଟ୍ୟାଡ୍ଟା ପିଟବେ, କାଁ କରି ବେଲେ ଏସି ଲାଗିଛେ ବେଲେ ସେଥିର୍ ଲାଗି ଡୋରଟା ପ୍ରାୟ ସବୁବେଲେ କ୍ଲୋଜ୍ ଥିସି। ଦେଖୁନ୍, ଏଟା ଏସି ଲାଗି ବୋଲି। ଦେଖୁନ୍, ଆପଣମାନେ ଯଦି ଆଇବେ ବେଲେ ବି ଏନ୍ତା ଦୁକାନରେ ଦେଖବାର୍ ଲାଗି ପାଇବେ। ଏଇଟା ଆମେ ପହଞ୍ଚିଗଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁକାନ, ଯେନ୍ଟା କି ଓନର ହେଲେ ଗୁଲଶନ ମେହେର ଦାଦା। ତ ଯାଉଁ, ଆପଣଙ୍କୁ କାଏଁ ଭିଡିଓଟା ଦେଖାଲା ବେଲେ ଆପଣମାନେ ଯଦି ଆସୁଛନ୍, ଆପଣଙ୍କୁ ହେଲ୍ପ ହେବା, ଆପଣଙ୍କୁ କିଛି ଆଇବାର୍ ଲାଗି କିଛି ଅସୁବିଧା ନାଇଁ ହୁଏ, ଡାଇରେକ୍ଟ ଆସିପାରବେ। ତ ଯାଉଁ, ତାଙ୍କୁ ପଚରାମା। ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁ ନାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼। ଆଉ ଆପଣ ଯଦି ସମ୍ବଲପୁର ଆଡ଼ୁ ଆଉଛନ୍ ବେଲେ ରେଙ୍ଗାଲି କ୍ୟାମ୍ପରୁ 10 କିଲୋମିଟର, ବଡ଼ଗଡ଼ନୁ 22 କିଲୋମିଟର, ଆମର ଭେଡ଼େନନୁ 10 କିଲୋମିଟର। 10 କିଲୋମିଟର ପଡ଼ବା। 10 କିଲୋମିଟର। ଆଉ ବାକିଟା ତ ଆମେ ୟୁକୋ ବ୍ୟାଙ୍କ, ଆମର ରେମଣ୍ଡା ୟୁକୋ ବ୍ୟାଙ୍କରୁ ଆସିଲେ 10 ମିଟର, ଏ 10 ମିଟର କହୁଛେ, ଜଷ୍ଟ 100 ମିଟର ଅଛି। 100 ମିଟର ଘରଟା। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ହେଲା, ନମ୍ବର ଯେନ୍ ଦିଆ ହେଇଛେ, ସେ ନମ୍ବରକେ କଲ୍ କରବେ, ଫୋନ ପୁରା ସବୁ ବତେଇ ଦିଆ ହେବା ଡାଇରେକ୍ସନ କେନ୍ତେ। ୟା ଅନଲାଇନ ଯେନ୍ ମାନେ ମଗାବାର ଲାଗି ଚାହୁଁଛନ୍, ୟା ଆଗକେ ଯେନ୍ସି ଶାଢ଼ୀ ବି ଦେଖାବା, ସ୍କ୍ରିନଶଟ କରବେ, ଉପରେ ଦିଆ ହେଇଥିବା ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣ ମାନେ ଅନଲାଇନ ବି ଅର୍ଡର କରିକରି ମଗେଇ ବି ପାରବେ। ଆଜ୍ଞା। ଆଉ ଯେନ୍ ଥିଲେ ବି ଆପଣଙ୍କ ଘର ଯାଏ, ଘରକେ ଶାଢ଼ୀ 3ରୁ 4 ଦିନ ଭିତରେ ଶାଢ଼ୀଟା ପହଞ୍ଚିଯିବା। ପହଞ୍ଚିଯିବା। ତ ଏଟା ହେଲା ପ୍ରୋସେସ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ? ଆଜିର ଭିଡିଓରେ ଆମେ ପାଟ ଶାଢ଼ୀ ଦେଖମା, ମିକ୍ସ ପାଟ ଦେଖମା, ଅରିଜିନାଲ ପାଟ ଦେଖମା, ବାପ୍ତା ପାଟ ଦେଖମା। ତାପରେ ଆମର୍ ସାଙ୍ଗେ ବନାରସୀ ଟିସୁ ଅଛି, ବେଙ୍ଗଲୋରୀ ଟିସୁ ଅଛି, କାଞ୍ଜିବରମ ଅଛି, ତାପରେ ଯେ ଫେନ୍ସି ଶାଢ଼ୀ ଅଛି, ପେଚୱାର୍କ ଶାଢ଼ୀ ଅଛି, ବହୁତ କିସମର ଶାଢ଼ୀ ମାନେ ଅଛି। ସବୁ ପ୍ରକାର କଲେକ୍ସନ। ସେ ଶାଢ଼ୀ ମାନେ ଆମେ ନାଇଁ ଦେଖାଉଁ, ଆମେ ଖାଲି ପାଟ ଦେଖମା। ପାଟ ଶାଢ଼ୀ ଖାଲି ହିଁ ଦେଖମା। ପାଟ ଆମେ ମିକ୍ସରୁ ଦେଖମା, ଅରିଜିନାଲ। ଆଜିର ଭିଡିଓଟା ଖାଲି ପାଟ ଶାଢ଼ୀର ସ୍ପେଶାଲ ଭିଡିଓ। ଏ ଦେଖୁନ୍, ନୂଆ ଡିଜାଇନ, ଏଟା ବାପ୍ତା ପାଟ କହେସନ୍। ବାପ୍ତା ପାଟର ଦେଖୁନ୍। ବାପ୍ତା ପାଟ, ଏ ଦେଖୁନ୍। ଡିଜାଇନଟା ମୁଇଁ ଦେଖାମି, ନାଁଟା ଆପଣ ଦେବେ। ଦେଖୁନ୍। କେନ୍ ଆଜି ହେବା ଆଜି କଥା। ଦେଖୁନ୍। ଟିକେ ଦେଖୁନ୍, କେନ୍ତା ଦିଶୁଛେ। ପୁରା ସେ ଦେଖୁନ୍। ସେ ମହାଭାରତ ବାଗି ଲାଗୁଛେ ଶାଢ଼ୀଟା। ନୁହେଁ ଆଜ୍ଞା, ମୁଇଁ ବି ଏନ୍ତା କହୁଥିଲି, ମହାଭାରତ ଲେଖେ, ମାନେ ଅର୍ଜୁନ ଆଉ କୃଷ୍ଣ ମହାପ୍ରଭୁ ବସିଛନ୍ ମିତାଲ ଲାଗୁଛେ ବୋଲି। ହଁ, ହଁ। ଲେକିନ୍ ନୁହେଁ, ଏଇଟା ବିହାଘରର ସବୁ ଅଛେ ଏନୁ। ବଜା ଗଜା ବଜେଇ ଦେଖୁନ୍। ବଜା ଗଜା ବଜେଇ କରି, ଫୁଲ, ଆମର ସେ ଗମଲା ଲାଇଟ୍ ନୁ ନେଇ କରି, ବରାତି ଗାଡ଼ି ନେଇ କରି, ସବୁ କିସମର। ପୁରା ଡିଟେଲିଂ ରେ ପୁରା ବିହାଘରିଆ ଶାଢ଼ୀ। ବିହାଘରିଆ ଶାଢ଼ୀ ଏଇଟା। ମୁଇଁ ବି ଭାବୁଥିଲି ମହାଭାରତ ଶାଢ଼ୀ ବୋଲି। ଲେକିନ୍ ନୁହେଁ। ସେ ଯୁଦ୍ଧ କରି ବାହାରୁଛନ୍ ବାଗି ଲାଗଲା, ଲେକିନ୍ ନୁହେଁ ସେ। ଲେକିନ୍ ନୁହେଁ। ଦେଖୁନ୍, କେତେ ବଢ଼ିଆ। ଏଟା ରେଟ୍ ଆସବା 7700 ଟଙ୍କା। ପୁରା ଡିଜାଇନର ଶାଢ଼ୀ। ଡିଜାଇନର ଶାଢ଼ୀ, 7700 ରେ ଟଙ୍କା ଦେଖୁନ୍, ଆପଣ ମାନେ କେନ୍ତା କଲେକ୍ସନ ପାଇବେ। ଆଉ ଗୋଟେ। ତାଜମହଲ। ଦେଖୁନ୍। ଆଗ୍ରା କା ତାଜମହଲ, ଗେଟୱେ ଅଫ ଇଣ୍ଡିଆ, ଏ ଶାଢ଼ୀ ତ ବହୁତ ହି ଭାଇରାଲ ହଉଛେ। ଦେଖୁନ୍, 6500। 6500 ଟଙ୍କା ଦେଖୁନ୍। ବାପ୍ତା ପାଟରେ 6500। 6500 ଟଙ୍କା। ଏଟା 7000, 8000 କହିଲେ ବି ଲୋକ ନେଇ ଯାଉଛନ୍। ପୁରା 6500 ରେ ଦିଆଯିବ। ପୁରା ଅଫର ଦାମ କେ। ପୁରା ଅଫର ଦାମ ଆଜ୍ଞା। ଦେଖୁନ୍, ବାପ୍ତା ପାଟ, ଗେଟୱେ ଅଫ ଇଣ୍ଡିଆ ଆଉ ଆଗ୍ରାର ତାଜମହଲ ଦେଖୁନ୍, ଆପଣ ମାନେ ପାଇଯିବେ ମାତ୍ର 6500 ରେ, ଫେର୍ ଡବଲ। 6500 ରେ। ଏ ଦେଖୁନ୍, ଆମେ ଉତ୍କଳ ଲକ୍ଷ୍ମୀ ଦେଖମା ମିକ୍ସ ରେ। ମିକ୍ସ ରେ ଉତ୍କଳ ଲକ୍ଷ୍ମୀ। ମିକ୍ସ ରେ 9500 ଟଙ୍କା। 9500 ଟଙ୍କା ପଡ଼ା ଦେଖୁନ୍ ଉତ୍କଳ ଲକ୍ଷ୍ମୀ ମିକ୍ସ ରେ। ଏ ଦେଖୁନ୍, 9500 ଟଙ୍କା। ଏବେ ଦେଖୁନ୍, ଗଲା ଆଞ୍ଚଲ। ହେଲା, ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍, ମାତ୍ର 9500। 9500 ଟଙ୍କା। ଆମର ହାତେ ଯେନ୍ଟା ଧରାବା, ସେଟା ଦେଖାମା। ସେଟା ଦେଖାମା। ଆଜର ସବୁ ପୁରା ହେନ୍ତା। ସବୁ ମାନେ ମିକ୍ସ ବି ଦେଖାମା, ଅରିଜିନାଲ ବି ଦେଖାମା। ସବୁ ପ୍ରକାର କଲେକ୍ସନ କିଛି କିଛି ଦେଖାମା। ହଁ। ତାପରେ ଦେଖାମା, ଏ ଦେଖୁନ୍, କଟନ ଟିସୁ। କଟନ ଟିସୁ ଦେଖମା। ଦେଖୁନ୍, ଏଟା ବ୍ଲାଉଜ ପିସ୍ ୱାର୍କ ବାଲା ଆସବା। ଦେଖୁନ୍, 4800 ଟଙ୍କା। ମାତ୍ର? ମାତ୍ର 4800। ପୁରା ହୋଲସେଲ ରେଟ୍ ଦେଖୁନ୍, ମାତ୍ର। ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍, 4800 ଟଙ୍କା ଦେଖୁନ୍। ହେଲା। ଆଘ ଗୁଟେ ଆସୁଥିଲା ଆଜ୍ଞା, ପୁଷ୍ପ ଗଛ କହୁଥିଲେ। ହେଲା। ମାନେ ହେଟା ନୁହେଁ, ହେ ମଡେଲ ରେ ବନା ହେଇଛେ। ପିଓର ପାଟ ଏଟା। ପିଓର ପାଟ ଦେଖଲେ ହିଁ ଜଣା ଯାଉଛେ, ସାଇନିଂ ଅଲଗା ହିଁ ଲାଗୁଛେ। ସାଇନିଂ ଅଲଗା କହିଦେବା ଆଜ୍ଞା। ତାର ଅଲଗା, ତାର ଧଡ଼ି ବି। 14,000 ଟଙ୍କା। 14,000 ଟଙ୍କା ଦେଖୁନ୍, ପିଓର ପାଟର। ଡବଲ ବର୍ଡର ଆସବା। Double border collection. Pure ପାଟ ଶାଢ଼ୀ ଏଟା 14,000। 14,000 ଟଙ୍କାରେ ଆପଣମାନେ ପାଇଯିବେ। ହେଲା। ତାପରେ ଦେଖୁନ୍, ଏ ପିଓର ପାଟ। ଦେଖୁନ୍, 11,000 ଟଙ୍କାରେ ଦେମା। ମାତ୍ର? ମାତ୍ର 11,000। 11,000 ଟଙ୍କାରେ ପିଓର ପାଟ? ପିଓର ପାଟ ଦିଆଯିବା। ମିକ୍ସ ପାଟ ଶାଢ଼ୀର ଦାମରେ ଦେଖୁନ୍, ଆପଣଙ୍କୁ ପିଓର ପାଟ ଦେଇ ଦଉଛନ୍। ଦେଖୁନ୍, 11,000 ଟଙ୍କା। ଦେଖୁନ୍, ଆଞ୍ଚଲ। ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍, ମାତ୍ର 11,000 ଟଙ୍କା ଦେଖୁନ୍, ପୁରା ଅଫ୍ ସିଜନର ସବୁଠୁ ଧମାକେଦାର ଅଫର। 11,000 ଟଙ୍କାରେ ପିଓର ପାଟ ଦେଖୁନ୍, ଆପଣ କାଇଁ ଖୋଜି ଆସୁନ୍ ଏତ୍କି ଶସ୍ତାରେ। ନାଇଁ ପାନ୍ ଆଜ୍ଞା, ନାଇଁ ପାନ୍, ନାଇଁ ପାନ୍। ଲେକିନ୍ ଗୁଲଶନ ବେହେରା ଦୁକାନ ଯେହେତୁ ଚ୍ୟାଲେଞ୍ଜ କରିକି ରେଟ୍ ଦେସନ୍, ଏତ୍କି ଶସ୍ତା ଦେସନ୍ ଦେଖୁନ୍। ଆଉ ଗୁଟେ ଶାଢ଼ୀ ଦେଖୁନ୍। ଏ ସପ୍ତା ସର ସର ଶାଢ଼ୀ ଦେଖୁନ୍, ବଡି ସାରା ସପ୍ତା ଅଛେ। ଏଟା ଆସବା 16,800 ଟଙ୍କା। ଦେଖୁନ୍, ପୁରା ଏତ୍କି ସପ୍ତା ଥାଇକି। ଫିକ୍ସ ଦାମ, ମାନେ ଦାମଟା ପୁରା ଫିକ୍ସ ରେଟ୍ ଆଜ୍ଞା। ହେଲା। 16,000 16,800। 800 ଟଙ୍କା ଦେଖୁନ୍, ସପ୍ତା ବାଲା ଶାଢ଼ୀ। ପର୍ପଲ କଲରରେ ସପ୍ତା ବାଲା। ପର୍ପଲ କଲରରେ ସପ୍ତା ବାଲା ଶାଢ଼ୀ। 16,800 ଟଙ୍କା। ଆପଣ ଦେଖୁନ୍। ତାପରେ ଦେଖମା, ଏ ଦେଖୁନ୍। ଭାଇରାଲ ଡିଜାଇନର ସପ୍ତା। ଆଜ୍ଞା, ଆଜ୍ଞା, ହଁ। ଏ ଦେଖୁନ୍ ଆଞ୍ଚଲ। ଫୁଲ ବଡି। ଫୁଲ ବଡି ଦେଖୁନ୍, ପର୍ପଲ କଲର ଅଛେ ଦେଖୁନ୍, ଧଡ଼ିଟା ଆଉ ବଡିଟା ଦେଖୁନ୍ କେନ୍ତା ସାଇନିଂ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏତାର ରେଟ୍ ଆସବା 15,500 ଟଙ୍କା। ଇହାଚିନି? ଇହାଚିନି। 15,500 ଟଙ୍କାରେ ଇହାଚିନି। 15,500 ଟଙ୍କାରେ ଦିଆଯିବା ଏଟା। ପୁରା ଶସ୍ତା, 1000 1500 ଟଙ୍କା ପୁରା ଅଫ୍। ହଁ। 15,500 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ଯେନ୍ ମାନେ ନେବା ଲାଗି ଚାହୁଁଛନ୍, ବହୁତ ହି ବଢିଆ ରେଟ୍ରେ ମିଲୁଛେ, ପୋଷାବା। ବ୍ଲାଉଜ ପିସ୍ ୱାର୍କ ବାଲା। ଦେଖୁନ୍, ଡବଲ ବର୍ଡରରେ ଆସବା। Double border, blouse piece work. Colour ଟିକେ ଦେଖୁନ୍ ଶାଢ଼ୀର। ଦେଖୁନ୍, 16,500 ଟଙ୍କା। 16,500 ଟଙ୍କା ଦେଖୁନ୍, ଡବଲ ବର୍ଡର ଅଛି। ୱାର୍କ ଆସବା। ଫିର୍ ବ୍ଲାଉଜ ପିସ୍ ୱାର୍କ ଆସବା। 16,500 ଟଙ୍କା ଡବଲ ବର୍ଡରରେ, ହାତୀ ବର୍ଡର ଆସବା। ହାତୀ ବର୍ଡର ଆସବା ଫିର୍। ହେଲା, ଏ ଦେଖୁନ୍। ଏଟା ମଝାରେ ଆସି ଫିର୍ ବନ୍ଦ କରିଦେସୁଁ, ଫିର୍ ଆସବା, ଫିର୍ ବନ୍ଦ କରିଦେସୁଁ। ଏଟା ବୁନକର ହିସାବେ? ବୁନକର ହିସାବେ ଦେଖୁନ୍। ଦୁଲହନ ଶାଢ଼ୀଟା ଏଟା। ଦେଖୁନ୍, ଦୁଲହନ ଶାଢ଼ୀ ଏଇଟା, ଦେଖୁନ୍। ଦୁଲହନ ଶାଢ଼ୀ ବହୁତ ପେରେ ପେରେ ମଡେଲ ଅଛି, ଦେଖୁନ୍, ଛୋଟ ଛୋଟ ସପ୍ତା ଅଛି, ଆଞ୍ଚଲ ବି। ପେରେ ପେରେ ମଡେଲ ଅଛି ଏଇଟା, ଏ ଦେଖୁନ୍। ଆଉ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ, ଦେଖୁନ୍, କେତେ ବଢିଆ ଲାଗୁଛେ କାରିଗରୀଟା। 19,300 ଟଙ୍କା। ମାତ୍ର 19,300 ଟଙ୍କା ଦେଖୁନ୍। 19,300 ଟଙ୍କା। ପାଖକୁ ବି ଏଇଟା ଅରିଜିନାଲ ଶାଢ଼ୀ ମାନେ ଆଜ୍ଞା। ଏ ଦେଖୁନ୍, ମିକ୍ସରେ ଗୁଡ଼ା ଦୁ ଫେର୍ ଦେଖୁନ୍। ଏ ଦେଖୁନ୍। ପିଓର ପାଟ ଏଇଟା, ମିକ୍ସ ଆସିଗଲା ଫେର୍। ମିକ୍ସ ଆସିଲା ଫେର୍। ଏଇଟା ଦେଖୁନ୍ ଆଞ୍ଚଲ। ଏ ଦେଖୁନ୍। ଏଟା ତାର ପୁରା ବଡି ଦେଖୁନ୍। ଦେଖୁନ୍। ବହୁତ 8500 ଟଙ୍କା। ମାତ୍ର 8500 ଟଙ୍କା ଦେଖୁନ୍, ଆପଣ ଯେନ୍ ମାନେ ବି ନେବେ, ବହୁତ ହି ବଢିଆ ଅଛି ଦେଖୁନ୍। 8500 ରେ ପୁରା ମିକ୍ସ ପାଟ ହେ, ଲେକିନ୍ ଅରିଜିନାଲ କେ ବି ହରେଇ ଦେବା, ଏତ୍କି ସାଇନିଂ ଅଛି। ଦେଖୁନ୍। 8500 ଟଙ୍କା। ଏଇଟା ଦେଖୁନ୍, 8500 ଟଙ୍କା ପଡ଼ବା। ଦେଖୁନ୍। ଦେଖୁନ୍, 8500 ଟଙ୍କା। ଆଉ ବଡି ଦେଖୁନ୍, ମାତ୍ର 8500 ଟଙ୍କା। ହେଲା। ବହୁତ ହି ଜବରଦସ୍ତ କଲେକ୍ସନ, କ୍ୱାଲିଟି ବାଲା କଲେକ୍ସନ। ଏଇଟା ଦେଖୁନ୍ ଗୁଟେ। ଏଇଟା ତ ଦାଦା ସାଇନିଂ ବାଲା ବଢ଼ିଆ ଦିନ ବାଦ ଦେଖବାରେ ମିଲଲା। ହଁ, ହଁ। ସେ ଗଛ ଡିଜାଇନର। ଦେଖୁନ୍, ଏଇଟା ଭିଲ୍ 8800 ଟଙ୍କା ଆଜ୍ଞା। ବଡି ଦେଖୁନ୍, 8000 8800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଦେଖୁନ୍। ପୁରା ସାଇନିଂ ଯାଉଛେ ଦେଖୁନ୍, ବହୁତ ହି ବଢ଼ିଆ ସାଇନିଂ ଯାଉଛେ। ଏ ଦେଖୁନ୍। ଏଇଟା ଦେଖୁନ୍, ସବୁନୁ ଏଭରଗ୍ରିନ୍ ଶାଢ଼ୀ ଏଇଟା ତାର ମାନେ। ଏଇଟା ସବୁ ବିହା ବରପନ, ସବୁଥିରେ ଚଲବା ଆଜ୍ଞା। ସବୁଥିରେ ବିହା, ବରପନ, ମନ୍ଦିର, ସବୁ କାମ, ଯାହା କିଛି ଅଛେ, ସବୁଥି ଚଲବା। ଏଇଟା ରଫ୍ ଆଣ୍ଡ ଟଫ୍ ଶାଢ଼ୀ ଏଇଟା। 6000 ଟଙ୍କା। ମାତ୍ର 6000 ଟଙ୍କା ଦେଖୁନ୍, ଆପଣମାନେ ପୁରା ପିଓର ପାଟକେ ବି ହରେଇ ଦେବା, ଲେକିନ୍ ମିକ୍ସ ପାଟ ଦେଖୁନ୍, 6000 ଟଙ୍କାରେ ଦେଖୁନ୍, ପ୍ଲେନ୍ ପାଟ ଶାଢ଼ୀ ମିଲି ଯାଉଛେ। ଆପଣମାନେ ଏଇଟା ରେମଣ୍ଡା ଗାଁ, ଗୁଲଶନ ମେହେର ତାର ଦୁକାନ ନେଇ ପାରବେ, ତାଙ୍କର ଦୁକାନର ନାଁ ହେଲା ଏ ଦେଖୁନ୍, ନବକୁଠି। ନବକୁଠି ଶାଢ଼ୀ ତାରପରେ ଦେଖୁନ୍। ଦେଖୁନ୍। 9500 ଟଙ୍କା। 9500ରେ ଦେଖୁନ୍ ନବକୁଠି ଶାଢ଼ୀ। ଏଇଟା ମିକ୍ସ ହେ ଆଜ୍ଞା। ମିକ୍ସ ହେ ଆଜ୍ଞା, ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। 9500 ଟଙ୍କା। 9500 ଟଙ୍କାରେ ଆପଣ ମିଳିଯିବା। ଆଉ ଗୁଟେ ଦେଖୁନ୍। ଏଇଟା ଆଜ୍ଞା ଆମର ଚଲତି ଡିଜାଇନ। ସବୁବେଲେ ଏଇଟା ସବୁବେଲେ ଚଲୁଛେ ଏ ଡିଜାଇନ। ଦେଖୁନ୍। ବୋଇତ ଡିଜାଇନ ବାଲା ଦେଖୁନ୍, ପିଙ୍କ କଲର ଅଛି। ଡିଜାଇନ ବାଲା, ହାଫ ଟିସୁ। ଦେଖୁନ୍ ଆଁଚଲ। ଆର୍ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେନ୍ତା। 17,500 ଟଙ୍କା। 17,500 ଟଙ୍କା ଦେଖୁନ୍, ଆପଣଙ୍କୁ ମିଲି ଯାଉଛେ ହାଫ ଟିସୁଟେ। ହାଫ ଟିସୁରେ ମିଳିଯିବା। ବହୁତ ହି ସୁନ୍ଦର କଲେକ୍ସନ, ରେଟ୍ ବି ଦେଖୁନ୍ ପୁରା ଶସ୍ତା ଦାମରେ ଅଛେ। ଏ ଦେଖୁନ୍, ଆଉ ଗୁଟେ। 16,500। 16,500 ଟଙ୍କା ପଡ଼ବା ଦେଖୁନ୍ ଏଇଟା। ଦେଖୁନ୍। କୋଣାର୍କ ଚକ, କୋଣାର୍କ ମନ୍ଦିର ଡିଜାଇନ ଦେଖୁନ୍ ଆଁଚଲ। ଏ ଦେଖୁନ୍। ଆଉ ବଡି ଦେଖୁନ୍, 16,500 ଟଙ୍କା। 16,500। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍, ହାଫ ଟିସୁର ଶାଢ଼ୀ। ଆପଣମାନେ ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଉପରେ ନମ୍ବର ଅଛେ, ଫଟୋ। ଆଉ ଆଜିର କଲେକ୍ସନ ଦେଖୁନ୍, ସବୁ ଏକ୍ସକ୍ଲୁସିଭ କଲେକ୍ସନ। ଫେରେ ଫେରେ ମଡେଲ ଅଛେ ଦେଖୁନ୍, ଏଟା ସପ୍ତା ଡିଜାଇନ ଅଛେ, ଗଛର ଡିଜାଇନ ଅଛେ, ଏଟା ଦେଖୁନ୍, ଏଟା ଆଁଚଲ। ଏଟା ତାର ପୁରା ବଡି ଦେଖୁନ୍। 18,500। 18,500 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ତାପରେ ଦେଖମା ଆମେ। ପାଟ ବହୁତ ଅଛି ଆଜ୍ଞା, କେନ୍ଟା ଦେଖାମି, କେନ୍ଟା ନାଇଁ। କନଫ୍ୟୁଜ ହେଇଗଲେନ। କନଫ୍ୟୁଜ ହେଇଗଲିନ ମୁଇଁ। ଆର୍ ଯେନ୍ ଶାଢ଼ୀ ଦେଖା ଅଛି, ସବୁ ସିଲେକ୍ଟିଭ ଶାଢ଼ୀ, ମାନେ ପୁରା ବଛା ବଛା ଶାଢ଼ୀ। ଏ ଦେଖୁନ୍। ଏ ପେରେ ପେରେ ମଡେଲ ଅଛି ଦେଖୁନ୍, ଏଟା ସବୁ ଦୁଲହନ କଲେକ୍ସନ ଏଟା ଦେଖୁନ୍। ଦୁଲହନ କଲେକ୍ସନ ଆଜ୍ଞା। ଏ ଶାଢ଼ୀ ମାନେ ଇହାନି ରେଟ୍ ମାନେ କମି ଯେ ବେଲେ ଇହାନି ଘିନବେ ବେଲେ ପୁରା ଶସ୍ତାରେ ପାଇବେ ଦେଖୁନ୍। ଏ ଦେଖୁନ୍, 16,800 ଟଙ୍କା। ଇହାଚିନି? ଇହାଚିନି। ମାତ୍ର 16,800। 16,800 ଟଙ୍କା। ପୁରା ଶସ୍ତାରୁ ବି ଶସ୍ତା ଦେଖୁନ୍, ପିଓର ପାଟର କେନ୍ ଲେଭେଲର କଲେକ୍ସନ। ଏ ଦେଖୁନ୍, ଆଉ ଗୁଟେ। ବହୁତ ବଢ଼ିଆ ଦେଖୁନ୍, ହାଫ ଟିସୁଟେ। ହାଫ ଟିସୁ, ରାମା ଗ୍ରୀନରେ ରାନୀ ବର୍ଡର ଅଛି। ଦେଖୁନ୍। ଏଟା ଦେଖୁନ୍, ଆଁଚଲ। ହେଲା, ବୋଇତ କେଡ଼େ ହେଟା ଗୁଟେ ଅଛେ। ବଡି ଦେଖୁନ୍। ଏଟା ବୋଇତ କେନ୍ତା ଡିଜାଇନ ଅଛି ଦେଖୁନ୍, ରାମା ଗ୍ରୀନରେ। ଏତାର ରେଟ୍ ଆସବା 16,000, 16,000 କହ, 17,200 ଟଙ୍କା। 17,200 ଟଙ୍କାରେ ଦେଖୁନ୍ ଆପଣମାନେ ଏଇ କଲେକ୍ସନଟା ପାଇଯିବେ। ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ, ବହୁତ ହି ବଢ଼ିଆ କଲେକ୍ସନ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁନୁ ଖାଲି ପାଟ ଶାଢ଼ୀର ସ୍ପେଶାଲ ଭିଡିଓ। ପାଟ ଶାଢ଼ୀର ଏ ଦେଖୁନ୍, ମିକ୍ସ ଦେଖୁନ୍। ଦେଖୁନ୍। 6500। ମାତ୍ର 6500 ଟଙ୍କା ଦେଖୁନ୍, ମିକ୍ସ ପାଟ ଦେଖୁନ୍, ଆଁଚଲ। ଦେଖୁନ୍, ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍। 6500। ମାତ୍ର 6500 ଦେଖୁନ୍, ପିଓର ପାଟ ଭଳିଆ ସାଇନିଂ ହଉଛେ, ଲେକିନ୍ ମିକ୍ସ ପାଟ ଏଇଟା। ଏ ଦେଖୁନ୍, ଆଉ ଗୁଟେ। ଏଟା ବି ଦେଖୁନ୍, ପିଓର ପାଟ ଗୁଟେ ଗଛର ଡିଜାଇନ ଅଛି, ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ଅଛି। ଦେଖୁନ୍, ଆପଣ ଘରକେ ଆଉଛନ୍ ପାଟ ନେବାର ଲାଗି, ସ୍କ୍ରିନଶଟ ଧରି କରି ଆସୁନ୍ ଆଜ୍ଞା। ସାଙ୍ଗେ ସାଙ୍ଗେ ବାହାର କରି ଦେଇ ଦିଆହେବା। ସାଙ୍ଗେ ସାଙ୍ଗେ ବାହାର କରି କରି ଦିଆହେବା। ବାକି ଶାଢ଼ୀ ମାନେ ଆମେ ଦେଖାମା, ଅରିଜିନାଲ ଏଇଟା, 15,500 ଟଙ୍କା। 15,500 ଟଙ୍କା। ଦେଖାମା ଆମେ, ଆପଣ ହଇରାଣ ନାଇଁ ହେବେ କି ଆମେ ବି ହଇରାଣ ନାଇଁ ହେବେ। ସ୍କ୍ରିନଶଟ ଧରିକି ଆଇଲେ। ସ୍କ୍ରିନଶଟ ଧରିକି ଆସବେ ଆପଣ। ସାଙ୍ଗେ ସାଙ୍ଗେ ଆପଣଙ୍କୁ ଟାଇମ ୱେଷ୍ଟ ବି ନା ହୁଏ। ଟାଇମ ୱେଷ୍ଟ ବି ନା ହୁଏ। ହେଲା। ଆପଣ ଦେଖୁଛନ୍ ରେମଣ୍ଡା ଗାଁ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ଦୁକାନର ଏକ୍ସକ୍ଲୁସିଭ ପାଟ ଶାଢ଼ୀ। ତାକର ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲି ଯାଏସି। ଏ ଦେଖୁନ୍, ଆଉ ଗୁଟେ। ଆମର ଏଟା ଡିଜାଇନର ଶାଢ଼ୀଟା ବି। ହଁ, ଦେଖୁନ୍। ଏ ଦେଖୁନ୍ ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ବଡିରେ ଦେଖୁନ୍। ହଁ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ହାତୀ ଡିଜାଇନର ଅଛେ। 16,500 ଟଙ୍କା। 16,500 ଟଙ୍କା ଦେଖୁନ୍, ହାତୀ ଡିଜାଇନ ଅଛେ, ଘୋଡ଼ାର ଡିଜାଇନ ଅଛେ, ହରିଣର ଡିଜାଇନ ଅଛେ, କେତେ ବଢ଼ିଆ ପୁରା ଟେରାକୋଟାର ବହୁତ ହି ସୁନ୍ଦର ଫିନିସିଂ ବାଲା କାମ ହେଇଛେ। ଦେଖୁନ୍, ମିକ୍ସ ପାଟଟେ। ଦେଖୁନ୍, ମିକ୍ସ ପାଟ ଗୁଟେ। ଏ ଦେଖୁନ୍। ମିକ୍ସ ପାଟ ପୁରା ଅରିଜିନାଲ ବାଗି ସାଇନିଂ ଅଛି। ପୁରା ଅରିଜିନାଲ ବାଗି ସାଇନିଂ ଆସବା। ଦେଖୁନ୍ ଏଟା ଆଁଚଲ। ହେଲା, ଫୁଲ ବଡି। ପୁରା ଫୁଲ ବଡି ଦେଖୁନ୍, ବହୁତ ହି ବଢ଼ିଆ। 8500 ଟଙ୍କା। ମାତ୍ର 8500 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ବଢ଼ିଆ ମିକ୍ସ ପାଟର କଲେକ୍ସନ। ପାଟ ଆଜ୍ଞା ବହୁତ ଅଛେ, କେନ୍ଟା ଦେଖାମି, କେନ୍ଟା ନାଇଁ ବାଗି ଲାଗୁଛେ। ସବୁ ଭିଡିଓ ଯେନ୍ତା କନଫ୍ୟୁଜ ହେଇକରି ହିଁ ଭିଡିଓ ଆମେ ଏଣ୍ଡ କରସୁଁ। ହଁ। ଆଉ ଆଜିକା ବି ହେନ୍ତେ ହିଁ ଏଣ୍ଡ କରମୁ ଭାଇ ଲାଗୁଛେ। ଏ ଦେଖୁନ୍ ଗୋଟେ ସପ୍ତା ବାଲା। ଦେଖୁନ୍। ସପ୍ତା ବାଲା ଦେଖୁନ୍। ସପ୍ତା ବାଲା ଶାଢ଼ୀ ଦେଖୁନ୍। ପଶାପାଲି ଡିଜାଇନ। ଏ ଦେଖୁନ୍। ଏଟା ଦେଖୁନ୍, ଏଟା ଆଁଚଲ। ଫୁଲ ବଡି ଦେଖୁନ୍। ଆଉ ଫୁଲ ପୁରା ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। 7200 ଟଙ୍କା। 7200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସପ୍ତା ବାଲା ଥିଲା ମିକ୍ସ ପାଟ ଶାଢ଼ୀଟା, ଆପଣମାନେ ନେଇପାରବେ। ସରି। ହଁ, 7200 କହିଲେ, କେତେ କହିଲେ କି? 7200 କହିଲେ କି, ହଁ। 7500 ଆଜ୍ଞା। 7500। 7500। ଏ ଦେଖୁନ୍, ଆଉ ଗୁଟେ ଡିଜାଇନର ଶାଢ଼ୀଟେ, ଏଟା ବାପ୍ତା ଶାଢ଼ୀ। ବାପ୍ତା ପାଟ ଦେଖୁନ୍, ଡିଜାଇନର, ବାପ୍ତା ପାଟ ଏଟା। ଡିଜାଇନର କଲେକ୍ସନ। ଏ ଦେଖୁନ୍। ଦେଖୁନ୍। ଛଅ ଧଡ଼ିରେ ଅଛେ। 7500। ଦେଖୁନ୍, ଆଁଚଲ। ଫୁଲ ବଡି। ଆଉ ବଡି ଦେଖୁନ୍, 7500। 7500 ଟଙ୍କା। ମାତ୍ର 7500 ଟଙ୍କା। ଦେଖୁନ୍, କେତେ ଶସ୍ତା ଅଛେ ଶାଢ଼ୀଟା। ଶାଢ଼ୀ ବହୁତଟି ଅଛେ ଆଜ୍ଞା, ଶାଢ଼ୀ ବହୁତଟି ଅଛେ, କେନ୍ଟା ଦେଖାମି, କେନ୍ଟା ନାଇଁ ବାଗି ଲାଗୁଛେ। ଫିର୍ ବି କନଫ୍ୟୁଜ ଦେଖୁନ୍। ହଁ। ଆପଣମାନେ ଦୁକାନକେ ଆସୁନ୍, କେତେଟା କଲେକ୍ସନ ଏନ୍ତା ଥିସି ସେଟା ଭିଡିଓରେ ଶୋ କରି ନା ହୁଏ, ଆପଣମାନେ ଭିଜିଟ କରବେ ବେଲେ ସେ କଲେକ୍ସନଟା। ଆମ ସାଙ୍ଗେ ତାପରେ ଧୋତି, ଗମଛି ସବୁ ବାହାରବା ଆଜ୍ଞା। ସବୁ କିଛି ବାହାରବା ଆମ ସାଙ୍ଗେ। ଶାଢ଼ୀ ମାନେ ଏକ ସେ ଏକ କଲେକ୍ସନ ମାନେ ଅଛେ। ହେଲା, ଘରକେ ଆସୁନ୍, ସବୁ ଦେଖିବେ। ସବୁ ଦେଖି ଦେଖି ନେଇ ପାରବେ, A to Z। ଆପଣମାନେ ବିହାଘରିଆରେ ଯାହା ଲାଗ୍ସି ଆପଣମାନେ ଆସିକରି ତାଙ୍କର ଦୁକାନରୁ ନେଇ ପାରବେ। ଆଜ୍ଞା। ଆଉ ଏଇ ଭିତରୁ ବି ଯେନ୍ଟା ପସନ୍ଦ ଲାଗଲା, ଯଦି ଆପଣ ଆସି ନାଇଁ ପାରନ୍, ଅନଲାଇନ ମଗାଲେ ବି ଆପଣଙ୍କୁ ପଠେଇ ଦିଆହେବା। ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବର ଯେନ୍ ଅଛେ, ଏଟା ହ୍ୱାଟ୍ସଆପ୍ ନମ୍ବର ହେ, ମାନେ ଫଟୋ ପଠେଇକରି ଆପଣ ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ମଗେଇ ପାରବେ। ଏଟା ପ୍ରୋସେସ। ଆଉ ଯେନ୍ମାନେ ତ ଦୁକାନକେ ଆଇବେ, ଆଉ ବି ବହୁତ ବଢ଼ିଆ କଥା, ନିଆ ନିଆ ଦେଖି ଦେଖି ସବୁ କଲେକ୍ସନ ତ ନେବେ, ତାର ସାଙ୍ଗେ ସାଙ୍ଗେ ଆଉ ବି ଅଧିକା କଲେକ୍ସନ ଦେଖି ଦେଖି ସବୁ ପ୍ରକାର କଲେକ୍ସନ ବାଛି ବାଛି ନେଇ ପାରବେ। ତାଙ୍କ ଦୁକାନର ଆଡ୍ରେସ ଫେର୍ କହି ଦଉଛେ, ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ ସହରନୁ ମାତ୍ର 20ରୁ 22 କିଲୋମିଟର। ଆପଣମାନେ ଆସିକରି ତାଙ୍କ ଦୁକାନେ ପହଞ୍ଚିବେ। ଆଉ କେନ୍ସି ପ୍ରକାର ଡାଉଟ୍ ରହେଲା, ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଅଛେ କି ଆପଣ କଲ୍ କରି ପଚରାବେ ବେଲେ ଆପଣଙ୍କୁ ପୁରା ଡାଇରେକ୍ସନ ସହିତ ଆପଣଙ୍କୁ ଗୁଗଲ ମ୍ୟାପ୍‌ର ଲୋକେସନ ପଠେଇଦେବା। କେନ୍ସି ପ୍ରକାର ଯଦି ଦରକାର, ଆଉ ବି କାଣା ଯଦି ଡାଉଟ୍ ରହିଛେ, ପଚରେଇ କରି ଆପଣମାନେ ଆସିପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।